ଜୁହାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ଦୀପ୍ତିସ୍ କିଚେନ୍ ଓଡ଼ିଆରେ। ଆଜି ଆପଣମାନେ ଦେଖିପାରୁଥିବେ, ଆମେମାନେ ସମସ୍ତେ କାଏଁ ଆସିଛୁଁ। ଏକ୍ଚୁଆଲି ଆଜି ଆମେ ସମସ୍ତେ ଇଟା ପିକନିକ୍ କରି ଆସିଛୁଁ। ଆମର୍ ଫ୍ୟାମିଲି ମେମ୍ବର୍ସ ମାନେ ସମସ୍ତେ ଆସିଛୁଁ, ଆମର୍ ଶାଶୁଘର ସମସ୍ତେ ଆସିଛୁଁ। ଦେଖନ୍, ଆମେ ବହୁତ ହି ବଢ଼ିଆ ଜାଗା ଗୁଟିକେ ଆସିଛୁଁ। ଇଟା ହେଲା ଡୋକ୍ରି ଚଞ୍ଚରା। ଆମର୍ କୋକସରାରୁ ପୁରା ମାତ୍ର 20ରୁ 25 କିଲୋମିଟର ଭିତରେ ଅଛି। ବହୁତ ହି ବଢ଼ିଆ ୱାଟରଫଲ୍। ଆପଣମାନେ ମୋର୍ ଭିଡ଼ିଓକେ ପ୍ଲିଜ୍ କମ୍ପ୍ଲିଟଲି ଦେଖବାକେ ଚେଷ୍ଟା କରବେ। ଆଉ ଯଦି ମୋର୍ ଭିଡ଼ିଓଟା ଆପଣମାନକେ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ ଟେ କରିନେବେ ଆଉ ଯେ ନୂଆ ଅଛନ୍ ସବସ୍କ୍ରାଇବ୍ ବି କରିନେବେ। ଆପଣମାନେ ଦେଖିପାରୁଥିବେ, ଆମେମାନେ ସମସ୍ତେ ଇଟା ପହଞ୍ଚି ସାରଲୁନା ସ୍ପଟ୍କେ। ବହୁତ ହି ବଢ଼ିଆ ଭାବରେ ସଜା ହେଇଛେ। ସତେ ଯେନ୍ତା ପୁରା ପାର୍କକେ ଆସଲା ଭଲିଆ ଲାଗୁଛେ। ଫରେଷ୍ଟ ଡିପାର୍ଟମେଣ୍ଟ ବି ଏବେ ବହୁତ ହି ବଢ଼ିଆ ଭାବରେ ସଜେଇଛନ୍, ଯେନ୍ଥିର୍ କାଜେ କି କିଛି ପ୍ରୋବ୍ଲେମ୍ ବି ନାଇଁ ହେବାର୍। ବହୁତ ହି ନିଟ୍ ଆଣ୍ଡ କ୍ଲିନ୍ ହେଇଛେ। ଏତେ ବଡ଼ ଏରିଆ, କିନ୍ତୁ କେନ୍ ଜାଗାରେ ଆପଣମାନେ ଟିକେ ବି ମଇଲା ଦେଖି ନାଇଁ ପାରନ୍। ବହୁତ ହି ବଢ଼ିଆ ଭାବରେ ଏଇଟା ସଫା ସୁତରା କରାହେଇଛେ, ବହୁତ ହି ବଢ଼ିଆ ହେଇଛେ। ପାଖେ ପାଖେ ପୁରା ଡଷ୍ଟବିନ୍ ଯାକ ବି ବନା ହେଇଛେ। ଆମେମାନେ ସମସ୍ତେ ଏବେ ଇଟା ଗୋଟେ ପାଖରେ ଅଛୁଁ। ଇଟା ଆକ୍ଚୁଆଲି ଆମର୍ ଟିଫିନ୍ ଟାଇମ୍ ଅଛି, କାଏଁଯେ କି ଲେଟ୍ ହେଇଯାଇଥିଲା ନା, ଆମେ ଟିଫିନ୍ ମାନେ ଇଟା ସବୁ ପାର୍ସଲ୍ ନେଇକିନା ଆସିଥିଲୁ। ଟିଫିନ୍ ଯାକ ଇନ ବନେଇ ନେଇ ହେ ବୋଲିକିନା। ଏବେ ଦେଖନ୍, ସମସ୍ତଙ୍କର ଇଟା ଟିଫିନ୍ ଖାନା ଚାଲିଛେ। ଛୁଆମାନେ ବି ଦେଖନ୍, ବହୁତ ହି ବଢ଼ିଆ ଭାବରେ ଖାଉଛନ୍ ତଳେ ତଳେ ବସିକିନା। ବହୁତ ହି ନିଟ୍ ଆଣ୍ଡ କ୍ଲିନ୍ ହେଇଛେ ଜାଗା। ଆପଣମାନେ ଇ ଗଛ୍ ଗୁଟେ ଦେଖିପାରୁଥିବେ, ଇଟା ହେଲା ଶିକାକାଇ ଗଛ୍, ଯେନ୍ଟା କି ଆମେ ଚିଲ୍ କହେସୁଁ। ଦେଖନ୍, ଜାଗା ତ ବହୁତ ହି ସୁନ୍ଦର ହେଇଛେ। ଇଟା ସମସ୍ତେ ଏବେ ଆମେ ଇଟା ତଳକେ ଯାଉଛୁଁ, କାଏଁଯେ କି ତଳେ ଆମର୍ ପାଣିର ସୁବିଧା ଅଛି, ପୁରା ୱାଟରଫଲ୍ ଆମର୍ ତଳେ ଅଛି। ହେଥିର୍ କାଜେ ଇଟା ସମସ୍ତେ ଆମେ ତଳକେ ଯାଉଛୁଁ। ଦେଖନ୍, ସମସ୍ତେ କିଛି କିଛି ସାମାନ ଧରିଛୁଁ ଆଉ ଯାଉଛୁଁ, ଯେନ୍ଟା କି ବହୁତ ହି ବଢ଼ିଆ ଲାଗୁଛେ। ପୁରା ଟାଇମ୍ ପାସ୍ ହେଇଯାଉଛେ ଏଇ ଜାଗାରେ, ବହୁତ ହି ବଢ଼ିଆ ଏନ୍ଜୟ କରୁଛୁଁ ଆମେମାନେ। ଦେଖନ୍, ଦେଖବାକେ ବହୁତ ହି ସୁନ୍ଦର ହେଇଛେ, ବହୁତ ହି ବଡ଼ ଘଞ୍ଚ ଜଙ୍ଗଲ ଏ ଏଇଟା, କିନ୍ତୁ ବହୁତ ହି ବଢ଼ିଆ ସୁନ୍ଦର ହେଇଛେ। ଆପଣମାନେ ଦେଖିପାରୁଥିବେ, ଆମେମାନେ ଏଇଟା ପୁରା ସ୍ପଟ୍କେ ପହଞ୍ଚି ସାରଲୁନା। ଆଉ ରନ୍ଧାବଢ଼ା ଲାଗି ଏଇଟା ସବୁ ଷ୍ଟାର୍ଟ କରାଯାଉଛି। ଆଉ ଆମେମାନେ ତ ଏଇଟା ସମସ୍ତେ ପାଣି ଦେଖିକିନା ବହୁତ ହି ଖୁସି ହେଇଗଲୁ, କାଏଁଯେ କି ବହୁତ ହି ସୁନ୍ଦର ପାଣି ଆସୁଥିଲା, ବହୁତ ହି କ୍ଲିନ୍ ପାଣି। ସମସ୍ତଙ୍କେ ଦେଖନ୍, ଛୁଆଠୁ ବଡ଼ ଯାଏଁ ଏଇଟା ସମସ୍ତେ ପାଣି ପାଖେ ଅଛନ୍, କାଏଁଯେ କି ପାଣି ବହୁତ ହି ବଢ଼ିଆ ଲାଗୁଛି, ବହୁତ ହି ଥଣ୍ଡା ଲାଗୁଛି ପାଣି ବି। ସମସ୍ତେ ଟିକେ ଏଇଟା ଫଟୋ ଉଠେଇଲୁ ଆଉ ପାଣିରେ ଟିକେ ଟାଇମ୍ ପାସ୍ କଲୁ, ବହୁତ ହି ବଢ଼ିଆ ଲାଗଲା। ତାପରେ ସମସ୍ତେ ଚାଲନୁ, ଏଇଟା ଟିକେ ରନ୍ଧାରନ୍ଧି ଆଡ଼େ ଟିକେ ଆସଲୁ। ଦେଖନ୍, ଏଇଟା ଭଞ୍ଜା, ଦାଦା ଆଉ ନାନୀ କିନା ତିନ୍ ଜଣ ଏଇଟା ବସିଛନ୍ ପିଆଜ କାଟବାରେ। ଆଉ ବାକି ସମସ୍ତେ ମାନେ ବି ଦେଖନ୍, କିଏ କିଛି କିଛି କାମ ବି କରୁଛନ୍। ଛୁଆମାନେ ତ ବହୁତ ହି ଏନ୍ଜୟ କରୁଛନ୍। ସମସ୍ତେ ଦେଖନ୍, ଆମେ କିଛି କିଛି ଇଟା କାମ୍ କରୁଛୁଁ, କାଏଁଯେ କି ଆମର୍ ଟାଇମ୍ ବି ହେଇଯାଇଥିଲା ନା, ବହୁତ ଟାଇମ୍ ହେଇଯାଇଥିଲା ନା, ଆମକେ ପହଞ୍ଚବାଟା ଟିକେ ଲେଟ୍ ହେଇଯାଇଥିଲା। ହେଥିକାଜେ ଆମକେ ଜଲ୍ଦି ଜଲ୍ଦି କାମ୍ କରବାର୍ ଥିଲା, ହେଥିକାଜେ ସମସ୍ତେ କିଛି କିଛି କାମ୍ କରୁଛୁଁ ଇଟା। ଦେଖନ୍, ଇମାନେ ଇଟା ଚା ବନଉଛନ୍, କାଏଁଯେ କି ଥଣ୍ଡା ବି ବହୁତ ଲାଗୁଥିଲା। ହେଥିକାଜେ ଚା ଟିକେ ଟିକେ ହେଲାକେ ତ ସମସ୍ତେ ଖୁସି ହେଇଗଲେ, କାଏଁଯେ କି ଚା ସମସ୍ତଙ୍କର ଫେଭରେଟ୍ ଏ। ଏଇଟା ସମସ୍ତେ ଚା ଟିକେ ଟିକେ ଆଉ ବିସ୍କେଟ୍ ଟିକେ ଟିକେ ଏଇଟା ଖାଇଥିଲୁ। ବହୁତ ହି ବଢ଼ିଆ ଲାଗିଥିଲା। ଏବେ ଦେଖୁନ୍, ଇନ ରନ୍ଧାବଢ଼ା ବି ସବୁ ଷ୍ଟାର୍ଟ ହେଇଗଲାନ। ଚୁଲି ଯାକ ବି ତିନ୍ ଚାର୍ଟା ଏଇଟା ଚୁଲି ବନେଇ ଦେଇଛନ୍, ଯେନ୍ଥିର୍ କାଜେ କି ସବୁ ଆଇଟମ୍ ଗୋଟେ ଗୋଟେ ଏକ୍ସଟ୍ରା ଏକ୍ସଟ୍ରା ଜାଗାରେ ଏଇଟା ବସିଛେ। ଜଲ୍ଦି ଜଲ୍ଦି ଆମର୍ ରନ୍ଧା ବି ସରିଯିବା। ଛୁଆମାନେ ତ ବହୁତ ଇଟା ଖାଲି ପାଣିରେ ଏକା ଥିଲେ ନା, ଛୁଆମାନେ ପୁରା ପାଣି ଖେଲବାକେ ସବୁବେଲେ ବାହାରି ଯାଉଥିଲେ। ଆଉ ଟିକେ ରିସ୍କ ବି ଲାଗୁଥିଲା, କାଏଁଯେ କି ଶିଉଳି ବେଶୀ ହେଇଯାଇଥିଲା ଇନ ପାଣି ଲାଗି। ଛୁଆମାନକେ ଏଥିକା ଟିକେ କେୟାରଫୁଲି ଇନ ରଖବାକେ ପଡୁଛେ। ଏବେ ଦେଖୁନ୍, ଇଟା ଛୁଆମାନେ ପୁରା ବସିଛନ୍ ଖାଇବାର୍ ଲାଗି। ଇଟା ମଟନ୍ ହେଇସାରିଥିଲା ନା, ହେରିକା ଛୁଆମାନେ ମିଶିକିନା ଖଉଛନ୍। ଆଉ ଆମେମାନେ ବି ଟିକେ ଇଟା ମୁଢ଼ି ମିକ୍ସଚର୍ ଆଉ ମଟନ୍ ଇଟା ଖଉଛୁଁ। ବହୁତ ହି ଟେଷ୍ଟି ହେଇଥିଲା, ରନ୍ଧାବଢ଼ା ବି ବହୁତ ହି ବଢ଼ିଆ ଲାଗଲା। ଇଟା ଦେଖୁନ୍, ମୋର୍ ସାନ୍ ନାନା ଶାଶୁ, ସେ ଇଟା ପନିର୍ ବନଉଛନ୍, ଆଉ ଇଟା ହେଲେ ମୋର୍ ମଝିଆ ନାନା ଶାଶୁ, ସେ ଇଟା ଛତୁ ବନଉଛନ୍। ଆଉ ସମସ୍ତେ ଦେଖୁନ୍, ଇଟା ଟିକେ ଟିକେ ଟାଇମ୍ ପାସ୍, ସମସ୍ତେ ଫୁଲ୍ ଏନ୍ଜୟ କରୁଛନ୍। ବହୁତ ହି ବଢ଼ିଆ ଲାଗୁଛେ। ଫ୍ୟାମିଲି ଗେଟ୍ ଟୁଗେଦର ହେଲେ ଗୁଟେ ବହୁତ ହି ଖୁସି ଲାଗ୍ସି। ଛୁଆମାନେ ତ ବହୁତ ହି ଏନ୍ଜୟ କରୁଛନ୍। Eating sugar, Papa. Telling lie, my Papa. Mouth, ha, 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 ha. मछली जल की रानी है, जीवन उसका पानी है। हाथ लगाओ तो डर जाएगी। ବାହାରି। ଆରାଧ୍ୟା। भारत का बच्चा बच्चा जय जय श्री राम बोलेगा। मेरे भारत का बच्चा बच्चा जय जय श्री राम बोलेगा। ରେ ନିତାଇ ଝୁର୍, ମଗରାଙ୍ଗ ସୁନ୍ଦର ପରି ଝୁର୍। ଝୁଲି ଝୁଲି ଆସେ ନଦିଆ ଦାଣ୍ଡରେ, ଝୁଲି ଝୁଲି ଆସେ ନଦିଆ ଦାଣ୍ଡରେ। ହୋଇଛି ସେ ଗୁଲୁ ଗୁଲୁ ଗୋରା ଚାନ୍ଦ ମୋର, ହୋଇଛି ସେ। ଆପଣମାନେ ଦେଖିପାରୁଥିବେ, ଇଟା କେତେ ବଢ଼ିଆ ପାଣି ଯାଉଛି। ପାଖେ ମାଙ୍କଡ଼ମାନେ ବି ଦେଖୁନ୍ ବହୁତ ଅଛି। ଆଉ ପାଣି ଆପଣମାନେ ଦେଖିପାରୁଥିବେ, କେତେ କମ୍ ଲାଗୁଛେ ଇନ। ତାର୍ ତଲ୍ ପରସେଣ୍ଟକେ ଆପଣମାନେ ଦେଖିବେ, ବହୁତ ହି ବଡ଼୍ ୱାଟରଫଲ୍। ଆପଣମାନେ ଦେଖିପାରୁଥିବେ, ବହୁତ ହି ବଡ଼୍ ୱାଟରଫଲ୍, ତଲ୍ ସାଇଡ୍ ବହୁତ ହି ଗାଢ଼ା ଅଛି। ଆମେମାନେ ତ ଯାଇ ନାଇଁ ପାରି, କାଏଁଯେ କି ଛୁଆମାନେ ଆମର୍ ପାଖେ ଥିଲେ। ଛୁଆମାନକେ ତଲ୍କେ ଧରିକିନା ଯିବାକେ ଆମକେ ଡର୍ ଲାଗଲା, ହେଥିକାଜେ ଆମେମାନେ ନି ଯାଇ, ବାକି ସମସ୍ତେ ଯାଇଥିଲେ। ଦେଖୁନ୍, ତଲ୍ର ଭ୍ୟୁ ବହୁତ ହି ସୁନ୍ଦର ହେଇଛେ। ଆମେମାନେ ଇଟା ସମସ୍ତେ ଟାଇମ୍ ପାସ୍ କରୁଥିନୁ, ଆଉ ଦେଖୁ ଦେଖୁ ଟାଇମ୍ ବି କେନ୍ତା କରି ସରି ଯାଉଥିଲା ନା। ଫିର୍ ବି ଆମର୍ ଖାନା ଷ୍ଟାର୍ଟ ହେଇଯାଇଥିଲା ନା। ଇଟା ନାନାମାନେ ନାନୀମାନେ ଭେଜ୍ ଖାଏସନ୍, ହେଥିକା ତାଙ୍କର୍ ଲାଗି ମାନେ ଇଟା ଖାନା ବଢ଼ା ହେଇ ଯାଇ ସାରିଥିଲା ନା। ଭେଜ୍ରେ ଦେଖୁନ୍, ଆମର୍ ବହୁତ ହି ବଢ଼ିଆ ହେଇଛେ। ଭେଜ୍ରେ ଆମର୍ ଛତୁ ହେଇଛେ, ପନିର୍ ହେଇଛେ, ଟମାଟୋ ଖଟା, ପାପଡ଼, ଦହି ସଲାଡ୍ ହେଇଛେ ଆଉ ନନଭେଜରେ ମଟନ୍ ହେଇଛେ। ଖାନା ମାନେ ତ ବହୁତ ହି ବଢ଼ିଆ ହେଇଥିଲା। ଦେଖୁନ୍, ଖାନା ମାନେ ବହୁତ ହି ବଢ଼ିଆ ଲାଗୁଛେ, ବହୁତ ହି ଟାଇମ୍ ପାସ୍ ହେଲା। ଖାଇ ସାରିଲା ପରେ ଏଇଟା ଆମେ ମାନେ ସମସ୍ତେ ଖିରି ଟିକେ ଟିକେ ଖାଇଥିନୁ। ଆଉ ଦେଖୁ ଦେଖୁ ତ 5 ବି ବାଜି ଯାଇଥିଲା ନା। ଜଙ୍ଗଲ ଜାଗା, ବହୁତ ଥଣ୍ଡା ବି ଲାଗୁଥିଲା ନା, ଆଉ ପୁରା ଘଞ୍ଚ ଜଙ୍ଗଲ ଥିଲା। ଲୋକମାନେ ବି ବହୁତ ଟୁରିଷ୍ଟ ଆସିଥିଲେ, କିନ୍ତୁ ସମସ୍ତେ ପଳେଇ ଯାଇଥିଲେ ନା। ଏବେ ଦେଖନ୍, ଆମେ ମାନେ ସମସ୍ତେ ବି ଇଟା ବାହାରି ସାରଲୁ ନା। ଜାଗା ଦେଖନ୍, ବହୁତ ହି ବଢ଼ିଆ ଲାଗୁଛେ, ପୁରା ଓପନ୍ ସେଡ୍ ଯାକ ବି ଇଟା ବନା ହେଇଛେ। ଆପଣମାନେ ଯଦି ଖାଇବାଟା ପାର୍ସଲ୍ ନେଇକିନା ଆସବେ ବେଲେ ବି ଆପଣକେ ଅସୁବିଧା ନାଇଁ ହେଇ। ବହୁତ ହି ବଢ଼ିଆ ଭାବରେ ଆପଣ ଇନ ଖାଇକିନା ପୁରା ୱାଟରଫଲ୍ ଯାକ ବୁଲିକିନା ଆପଣମାନେ ଯାଇପାରବେ। ଆମର୍ ଇନ ବହୁତ ବଡ଼ ରାମ ମନ୍ଦିର ଗୁଟେ ବନା ହେଇଛେ, କାଏଁଯେ କି ଇନ ବହୁତ ବଡ଼ ଆକାରରେ ରାମନବମୀ ମନାଯିସି। ଆଉ ରାମନବମୀ ବି ଇନ 3ରୁ 4 ଦିନ ଇନ ହେସି, ଆଉ ବହୁତ ବଡ଼ ଆକାରରେ ହେସି। ଆଉ ବହୁତ ଲୋକ୍ ଇନକେ ଆସନ୍ ରାମନବମୀ ବେଲେ। ବହୁତ ବଢ଼ିଆ ଲାଗ୍ସି। ଇନ ପହରି ଯାକ ବି ହେସି। ବହୁତ ପର୍ଯ୍ୟଟନ ଆସନ୍, ବହୁତ ହି ବଢ଼ିଆ ଲାଗ୍ସି ସେ ଟାଇମରେ। ଆପଣମାନେ ରାମ ମନ୍ଦିର ବି ଯିବେ, ରାମ ମନ୍ଦିର ପାଖରେ ବି ଆଉ ଗୁଟେ ୱାଟରଫଲ୍ ଅଛି, ଯେନ୍ଥିର୍ କି ମୁଇଁ ଭିଡ଼ିଓ ନେଇ ନି ପାରି। ଇନ ଦେଖ, ଇଟା ପାର୍କିଂ ଲାଗି ସୁବିଧା ହେଇଛେ, ବହୁତ ହି ବଢ଼ିଆ ହେଇଛେ। ଆଉ ଇଟା ହେଲା ରାମ ମନ୍ଦିର ଯିବା ରାସ୍ତା, ବହୁତ ହି ବଢ଼ିଆ ହେଇଛେ ସେ ଜାଗା ବି। ଆପଣମାନକେ ମୁଇଁ ମନ୍ଦିରର ଦୃଶ୍ୟ ଦେଖେଇ ନି ପାରଲି ନା, ବହୁତ ହି ବଢ଼ିଆ ହେଇଛେ ମନ୍ଦିର ବି, କିନ୍ତୁ ମୁଇଁ ଆପଣମାନକେ ଦେଖେଇ ନି ପାରଲି। ନେକ୍ସଟ ଟାଇମ୍ ଯେବେ ଆସବି, ଆପଣମାନକେ ନିହାତି ଭାବରେ ମୁଇଁ ମନ୍ଦିର ବୁଲେଇବି। ଦେଖନ୍, ଆମେ ମାନେ ସମସ୍ତେ ଇଟା ବାହାରି ସାରଲୁ ନା, ଆଉ ନ୍ୟାଚୁରାଲ ଭ୍ୟୁ ବହୁତ ହି ସୁନ୍ଦର ହେଇଛେ। ଆଉ ସମସ୍ତଙ୍କର ପାଖେ ଦେଖନ୍ ଇନ ଫୋନ୍ ନି ନା, କାଏଁଯେ କି ଇନ ନେଟୱାର୍କ ବିଲକୁଲ ବି ନି ଆସି। ହେଥିର୍ କାଜେ ସମସ୍ତେ ଇଟା ଟାଇମ୍ ପାସ୍ କରୁଛନ୍। ଆଉ ଇନ ଦେଖନ୍, ଏବେ ସମସ୍ତେ ଇଟା ଟିକେ ଫଟୋ ହଉଛୁଁ। ଇଟା ଦେଖନ୍, ମୋର୍ ନାନା ଶାଶୁର ବୋହୂ ମାନେ ଆଉ ମୋର୍ ନାନୀ ମାନେ ଅଛନ୍। ଆଉ ଇଟା ସମସ୍ତେ ଛୁଆମାନେ ଇଟା ନାନା ମାନଙ୍କର ସାଙ୍ଗେ ଇଟା ଫଟୋ ମାନେ ହଉଛନ୍। ଆମର୍ ଫ୍ୟାମିଲି ବହୁତ ବଡ଼ ଫ୍ୟାମିଲି, ଇ ଭିତରୁ ବି ଆଉ ବହୁତ ଜଣ ନାଇଁ ଆସିପାରି ପିକନିକରେ, ନାଇଁ ହେଲେ ଆର୍ ବି ଭଲ୍ ଲାଗିଥିତା। ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ ଟେ କରିନେବେ ଆଉ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ ବି କରିନେବେ।